स्वच्छ भारत का इरादा, इरादा कर लिया हमने देश से अपने ये वादा, ये वादा कर लिया हमने। स्वच्छ भारत का इरादा, इरादा कर लिया हमने देश से अपने ये वादा, ये वादा कर लिया हमने। स्वच्छ भारत का इरादा कर लिया हमने, देश से अपने ये वादा कर लिया हमने। स्वच्छ भारत का इरादा, इरादा कर लिया हमने देश से अपने ये वादा, ये वादा कर लिया हमने। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି, କିଛି ନୂଆ ସୂଚନା ନେଇକରି। ଦର୍ଶକ ବନ୍ଧୁ, ଆପଣ ଯେନ୍ ଜାଣିଛନ୍ ଯେ ମୁଇଁ ସବୁବେଲେ ସେ ସବୁ ଖବର ନେଇକରି ଆଏସି ଆମର ଆଞ୍ଚଲିକ ଭାଷାଥି, ପିଓର ସୁନ୍ଦରଗଡ଼ିଆ ଭାଷାଥି, ଯେନ୍ ସବୁ ଖବର ଆପଣମାନେ ଜାନବାର ନିହାତି ଜରୁରୀ, ବିଶେଷ କରି ଆମର ସୁନ୍ଦରଗଡ଼ ଆଖରପାଖର ଅଞ୍ଚଳର ଲୋକ୍ ହଉ କି ଆମର ଜିଲ୍ଲାର ଲୋକ୍ ଜାନବାର ନିହାତି ଜରୁରୀ। କାଏଁଯେ କି ଆମର ହକ୍ ଆଏ, ଆମର ପାଖେ ଆଖେ କାଣା ହଉଛେ, ଆମେ ସେଟା ସବୁ ସତ୍ କଥା ଜାନି ପାରମା। ଆମର ନେତା ମନ୍ତ୍ରୀନୁ ଆମର ଅଧିକାରୀମାନେ, ସରକାରୀ ଅଧିକାରୀମାନେ କେନ୍ତା କାମ କରୁଛନ୍, ତାଙ୍କର ପୁଙ୍ଖାନୁପୁଙ୍ଖ ତଥ୍ୟ ଆପଣଙ୍କର ଜାନବାର ଅଧିକାର ଆଏ, ଯେନ୍ଟା କି ସମ୍ବିଧାନ ଆମକେ ଦଉଛେ। କିନ୍ତୁ ଆପଣ ଜାଣିଛନ୍ ଯେ ମିଡ଼ିଆ ସବୁବେଲେ ଖବରକେ ଲୁକାସି ୟା ମ୍ୟାନେଜ୍ କରସି। ଇଟା ଆଜକାଲିର୍ ଗୁଟେ ମାନେ ସତ୍ କଥା ଆଏ। ଦର୍ଶକ ବନ୍ଧୁ, ହେଥିର୍ ଲାଗି ମୁଇଁ ଆପଣଙ୍କର ସାମ୍ନାଥି ସବୁବେଲେ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ସତ୍ କଥା ନେଇକରି ଆଏସି। ହୁଏତ କେତେବେଲେ କାହାକେ ଖବର ସବୁ ଖରାପ ବି ଲାଗିପାରେ, କେନ୍ତା ଯାହାର ଏଗେନଷ୍ଟ ହେଲେ ସତ୍ କଥା କହେଲେ ତ ଭାଇ ଚିଆଁବା ହିଁ ଚିଆଁବା। କାଲ୍ ବି ଆପଣକେ ଗୁଟେ ଖବର ଦେଲି, ନିଶ୍ଚିତ ଭାବରେ ସେ ଖବର ବି ଅନେକ ଲୋକକେ ଚିଆଁଇଛେ। ଦର୍ଶକ ବନ୍ଧୁ, ଭିଡ଼ିଓ ପ୍ରାରମ୍ଭରେ ବି ମୁଇଁ ଗୁଟେ ଭିଜୁଆଲ ଲଗେଇ ଦେଇଥିଲି, ଆପଣମାନେ ନିଶ୍ଚିତ ଭାବରେ ଦେଖିଥିବେ। ସେଟା 2 ତାରିଖର ସରକାରୀ ଭିଜୁଆଲ, ଆଉ ଆମର ସୁନ୍ଦରଗଡ଼ ଆଡମିନିଷ୍ଟ୍ରେସନର ଟ୍ୱିଟର ଆକାଉଣ୍ଟନୁ ମୁଇଁ ନେଇଛେଁ, ଯେନ୍ଟା କି ଏକ୍ସ ଲେଖା ଯାଉଛେ କେନ୍, ସେ ଆକାଉଣ୍ଟନୁ ମୁଇଁ ନେଇଛେଁ। ଦର୍ଶକ ବନ୍ଧୁ, ଆପଣ ଦେଖିଥିବେ ସେ ଭିଜୁଆଲରେ ଯେ କେନ୍ତା ନେତା ମନ୍ତ୍ରୀନୁ ନେଇକରି ଅଫିସର ସମସ୍ତେ ଏ 2 ତାରିଖ ଦିନ, ଗାନ୍ଧୀ ଜୟନ୍ତୀ ଦିନ ସ୍ୱଚ୍ଛ ଭାରତ ଅଭିଯାନ ଚଲେଇଛନ୍। ବହୁତ ବଢ଼ିଆ କଥା ଆଏ ଦର୍ଶକ। କିନ୍ତୁ ସଫା ଜାଗାଥି, ମାନେ ସେ ସ୍ୱଚ୍ଛ ଭାରତ ଅଭିଯାନ ଚଲାବାର କିଛି ମାୟନେ ନିନ। ଯେନ୍ଟା କି ଆପଣ ଦେଖୁଛନ୍, ସୁନ୍ଦରଗଡ଼ ବହୁତ ଲୋକ କମେଣ୍ଟ ଲେଖିଛନ୍ ଯେ ସଫା ସୁତରାର ମାନେ କିଛି ବ୍ୟବସ୍ଥା ଠିକ୍ ନିନ କହିକିରି କମେଣ୍ଟ ମାଧ୍ୟମରେ ପବ୍ଲିକ ଲେଖୁଛନ୍। ମୁଇଁ ସେଟା ପଢ଼ୁଛେଁ। ଆଉ ସଫା ସୁତରା ଆମର ଅଞ୍ଚଳ ରଖବାର୍, ଆମେ ପୌରପାଳିକାଥି ରହୁଛୁଁ ବେଲେ ସୁନ୍ଦରଗଡ଼ ପୌରପାଳିକାର ଆଏ କାମ ହେଲେ ସେଟା ବି ବହୁତ ଲୋକକେ ଖରାପ ଲାଗ୍ବା ଯେ ସବୁବେଲେ ପୌରପାଳିକାର କଥା କହୁଛ କହିକିରି। ଭାଇ, ଆମେ ପହଲା ତ ଆମର ଆଖପାଖ ଅଞ୍ଚଳ ଦେଖମୁ ଯେ ମୋର୍ ଘର୍ ତରା ସଫା ଅଛେ କି ନି କହିକିରି। ନିଶ୍ଚିତ ଭାବରେ ସେଟା ସତ୍ କଥା ଆଏ ଯେ ଆମେ ଯଦି ଆମର ଆଖପାଖର ପରିବେଶ ଯଦି ଭଲ୍ ରଖମା ହେଲେ ଧୀରେ ଧୀରେ ମାନେ ସମୁଦାୟ ପରିବେଶ ମାନେ ସଫା ହେବା। ଆପଣମାନେ ପଢ଼ଲା ବେଲେ ବି ଜାନିଥିବେ ଯେ ନିଜର ନିଜର ଅଞ୍ଚଳ ଆମେ ତ ପୁରା କରି ନି ପାରୁଁ, କିନ୍ତୁ ନିଜର ନିଜର ଅଞ୍ଚଳକେ ଆମେ ସଫା ରଖବାର୍ ଲାଗି ଚେଷ୍ଟା କର୍ମା। ଯେନ୍ତା ଆମର ନେ ସୁନ୍ଦରଗଡ଼ ମ୍ୟୁନିସିପାଲିଟି ଅଛେ, ସୁନ୍ଦରଗଡ଼ ପୌରପାଳିକା ଯେନ୍ତା ଠିକ୍ ଭାବରେ କାମ ନି କରବାର୍ କହିକିରି ଲୋକ୍ ଲେଖୁଛନ୍। ବିଭିନ୍ନ ସମୟରେ ବିଭିନ୍ନ ରିପୋର୍ଟ ମୁଇଁ ବି ଆପଣଙ୍କର ସାମ୍ନାଥି ରଖିଛେଁ। ସବୁବେଲେ ସାମ୍ନାଥି କଥା ଆଏସି ଦର୍ଶକ ବନ୍ଧୁ, ଯେନ୍ତା କି କହେଲି ଏଖେନ୍ ସ୍ୱଚ୍ଛ ଭାରତ ଅଭିଯାନ, ସେ ସ୍ୱଚ୍ଛ ଭାରତ ଅଭିଯାନଟା ଯଦି ଆମର ଏଖେନ୍ ଯେନ୍ ପୌରପାଳିକାର ଅଧ୍ୟକ୍ଷା ଅଛନ୍ ଶ୍ରୀମତୀ ତନୟା ମିଶ୍ର, ଆମର ଇନେ ଯେନ୍ ପୌରାଧ୍ୟକ୍ଷା ଅଛନ୍, କାଲ୍ ତାଙ୍କର୍ ବିଷୟଥି ବି ଆମେ ନ୍ୟୁଜ୍ କରିଥିଲା ଯେ ସେ କେନ୍ତା କୋଇଲା ବିଜନେସ୍ରେ ବି ଇନଭଲ୍ଭ ଅଛନ୍ କହିକିରି। ସେଟା ତ କାଲ୍ ଗଲା କଥା ଦର୍ଶକ ବନ୍ଧୁ, କିନ୍ତୁ ଆଏଜ୍ ଆମେ ସ୍ୱଚ୍ଛତା ଉପରେ କଥା ହେମା। ତାଙ୍କର୍ ଘର୍ ପଛଆଡ଼େ ଯାଇକିରି ଆପଣମାନେ ଦେଖୁନ୍, ୱାର୍ଡ ନମ୍ବର 5ରେ। ଇଟା ମୁଇଁ ବାରମ୍ବାର କହିଛେଁ, କିନ୍ତୁ ଇଟା କେନ୍ ସ୍ୱଚ୍ଛ ଭାରତ ଅଭିଯାନ 2 ତାରିଖ ଚଲେଇଥିଲେ କହିକିରି ଆଏଜ୍ ଫେର୍ ମୁଇଁ ଆପଣଙ୍କର୍ ସାମ୍ନାଥି ସେ କଥାଟା ଆନିଛେଁ। ବାମ୍ନୀବନ୍, ତାର ଆଖରପାଖର ଅଞ୍ଚଳ, ଯେନ୍ ଗୁଟେ ନିର୍ଦ୍ଦିଷ୍ଟ ହୋଟେଲ ଅଛେ, ହେଦେ ଲଜ୍, ମାନେ ହୋଟେଲ, ସେନେ ଯାଇକିରି କିଛି ଦିନ ଆଗରୁ ଯେନ୍ ମହିଳାମାନେ ଗରବା ନାଚୁଥିଲେ, ସେ ତରାଟା କେତେ ପ୍ରଦୂଷିତ ହେଇକିରି ପଡ଼ିଛେ, କେହି କେବେ ଧ୍ୟାନ ଦେଇଛନ୍? ସେଥିରେ କେବେ କାହାରି ଧ୍ୟାନ ନିନ। ସେନେ ଲୋକ୍ ଯାଇକିରି ଖାଇ ପିଇକିରି ନାଚିକିରି ପଲେଇ ଆଉଛନ୍, ଲେକିନ୍ ପରିବେଶ କେନ୍ତା ଅଛେ, ସେଟା କେହି ନା ଚେୟାରମ୍ୟାନ୍‌କେ କ୍ୱେଶ୍ଚନ୍ ପଚରଉଛନ୍, ନା ସେନର୍ ୱାର୍ଡ ମେମ୍ବରକେ କ୍ୱେଶ୍ଚନ୍ ପଚରଉଛନ୍, ନା ଜିଲ୍ଲାପାଳକେ କ୍ୱେଶ୍ଚନ୍ ପଚରଉଛନ୍। ୟା 2 ତାରିଖ ଯେନ୍ ଦିନ ଗାନ୍ଧୀ ଜୟନ୍ତୀ ଥିଲା, ସେଦିନ ଯେନ୍ତା ଝାଡ଼ୁ ମାରୁଥିଲେ, ମନ୍ତ୍ରୀ ଜୁଏଲ ଓରାମ ନୁ ନେଇକରି, ଆମର ଉପବାଚସ୍ପତି ନୁ ନେଇକରି, ଆମର ଯେନ୍ତା ଚେୟାରମ୍ୟାନ୍ ମହୋଦୟା ନୁ ନେଇକରି ସମସ୍ତ ଜିଲ୍ଲାପାଳ ବି ସେନେ ମାରୁଥିଲେ। କିଏ ଗୁଟେ କହେଲା ଯେ ବିଜେପିର ବ୍ୟାନର ପଛଆଡ଼େ ଜିଲ୍ଲାପାଳ ଠିଆ ହେଇଯାଇଥିଲେ କହୁଥିଲେ, ମେ ବି ଭୁଲେ ଭୁଲ ଠିଆ ହେଇଯାଇଥିବେ, ସେଟା ଦୁସରା କଥା। କିନ୍ତୁ ଯେନ୍ତା ମଜାକ ଉଡ଼ାବାର କେନ୍ତା ଲାଗ୍ସି, ଅଧିକାରୀ ନୁ ନେତା ମନ୍ତ୍ରୀକେ ସ୍ୱଚ୍ଛ ଭାରତ ନାଁ ଥି କେନ୍ତା ମଜାକ ଉଡ଼ଉଛନ୍ ଦେଖ। ଚେୟାରମ୍ୟାନ୍ ଘରର୍ ପଛଆଡ଼େ ଯାଇକରି ଦେଖୁତ୍ ଯେ କେନ୍ତା ଅଳିଆ ଆବର୍ଜନା ହେଇକରି ବାମ୍ନୀବନ୍ଧ ବରବାଦ ହେଇକରି ପଡ଼ିଛେ, ତାର୍ ଆଖର୍ ପାଖର୍ ଅଞ୍ଚଳ କେନ୍ତା ବରବାଦ ହେଇକରି ପଡ଼ିଛେ, ସେଟା କାହାକେ ନି ଦିସ୍ବାର୍, ନା ଚେୟାରମ୍ୟାନ୍‌କେ ନି ଦିସ୍ବାର୍, ନା ଜିଲ୍ଲାପାଳକେ ନି ଦିସ୍ବାର୍, ନା ଆମର୍ ମାନ୍ୟବର ମନ୍ତ୍ରୀ ଶ୍ରୀ ଜୁଏଲ ଓରାମକେ ବି ନି ଦିସ୍ବାର୍। ଏଟା ପ୍ରହସନ ନୁହେଁ କାଁ ଦର୍ଶକ ବନ୍ଧୁ? ଇଏ ସ୍ୱଚ୍ଛ ଭାରତ ନାଁ ଥି, ସ୍ୱଚ୍ଛତା ନାଁ ଥି। ମୁଇଁ କାଲ୍ ନ୍ୟୁଜ୍ କରଲି ବେଲେ ଦର୍ଶକ ବନ୍ଧୁ, ଗୁଟେ ଠିକାଦାର ମହୋଦୟକେ ବାଧିଗଲା। ସେ କମେଣ୍ଟ କଲେ, ଗୁଟେ ଠିକାଦାର କହେଲେ ତ ନି ହୁଏ, ଅଣ ଓଡ଼ିଆ ଠିକାଦାର ମହୋଦୟକେ ବାଧିଗଲା, ପୌରପାଳିକା ବିଷୟ ଥି ନ୍ୟୁଜ୍ ଥିଲା କହିକିରି। ଆଜ୍ ବି ବାଧିଯିବା ଦର୍ଶକ ବନ୍ଧୁ। କାଁଜେ ବାଧିଗଲା? କାଁଜେ କି ସେ ଠିକାଦାର ବିଜେଡି ଟାଇମ୍ ଥି ବି ସେହି ଠିକାଦାର ଥିଲେ ପୌରପାଳିକାର, ବିଜେପି ଟାଇମ୍ ଥି ବି ସେଇ ଠିକାଦାର ଅଛନ୍, ପୌରପାଳିକାର ପ୍ରିୟ ଠିକାଦାର। ମନସୁନ୍ ଟାଇମ୍ ଥି ଗୁଟେ ଟେଣ୍ଡର ବାହାରସି, ପ୍ରାକ୍ ମନସୁନ୍ ଟେଣ୍ଡର, ଯେନ୍ଟା କି ବର୍ଷା ଆଗରୁ ବାହାରସି, ସେ ଟେଣ୍ଡରଟା ସେ ଠିକାଦାର ହିଁ ସବୁବେଲେ ପାଏସନ୍। କେନ୍ତା ଯେ ଭଗବାନ ଜାନେ। ଆଉ ସେଠି ମନ ଇଚ୍ଛା କାମ ହଉ କି ନି ହଉ, ସେଠି ବିଲ୍ କରିକିରି ପାଇସନ୍। ସେଟା ଯେନ୍ତା ବର୍ଷାରେ କେନେ ରୋଡ ଟିକେ ଧୁଇ ହେଇଗଲା, କେନେ ଢୁଡା ହେଇଗଲା, ବିଭିନ୍ନ ଲାଗି ସେଟା 20-25 ଲାଖର ହେସି, ପଇସା ସରିଗଲେ ଫେର୍ ହେସି। ହେଲେ ସେ ଠିକାଦାର କଣ୍ଟିନ୍ୟୁ ସେ କାମ କରୁଛନ୍। ହେଲେ ନିଶ୍ଚିତ ଭାବରେ ଠିକା କେନ୍ତା କରୁଛନ୍ ତ ଆପଣମାନେ ଜାଣିଥିବେ। ଆଉ ହେଥିର୍ ଲାଗି ତାଙ୍କେ ବାଧିଗଲା। କାଲ୍ ଚେୟାରମ୍ୟାନ୍ ମହୋଦୟଙ୍କର ଆମେ ନ୍ୟୁଜ୍ କରଲା ବେଲେ ସେ କମେଣ୍ଟ ମାଧ୍ୟମ ଥି ମତେ ଲେଖଲେ ଯେ ନିଜର ଘର ପିଛାଲଟା ଦେଖ ହୋ, କେନ୍ତା ଆଁସ୍ ଗଦା ହଉଛେ। ଆମେ ଆଁସ୍ ଉପରେ ବି ନ୍ୟୁଜ୍ କରିଛୁଁ, ମୁଇଁ ଟ୍ୟାଗ୍ କରିଦେଲି ତାଙ୍କେ ସେ ନ୍ୟୁଜ୍ ସବୁ। ସେତେବେଲେ କାହାରି ମୁହୁଁ ନି ଖୁଲୁଥିଲା, ସେଟାକେ ବେଶୀ ଲୋକ୍ ନେକେ ପହୁଞ୍ଚାବାର ନ୍ୟୁଜ୍। ଆଏଜ୍ ଆଁସ୍ଟା କାଁଜେ ସମସ୍ତଙ୍କର ନଜରକେ ଆସିଗଲା? ଆଏଜ୍ ତ ଆଁସ୍ ଲାଗି ବିଜେପିର ଜିଲ୍ଲା ସଭାପତି ଷ୍ଟ୍ରାଇକ୍ ବି ମେ ବି କରୁଛନ୍ କହିକିରି ଜଣା ପଡ଼ିଛେ, କାଲ୍ ପ୍ରେସ୍ କନଫରେନ୍ସ କରିଥିଲେ। ଦର୍ଶକ ବନ୍ଧୁ, ବେଲେ ତୁମର ସୁବିଧା ଥି ଯେତେବେଲେ ହେବା, ସେଟା ନ୍ୟୁଜ୍ ହେବା, ତୁମର ଯେତେବେଲେ ସୁବିଧା ନାଇଁ ଥିବା, ସେଟା ନ୍ୟୁଜ୍ କଲେ ସେଟାକେ ଦେଖବ ନି ଆଉ ଆମକେ ଦୋଷ ଦେବ। କେନ୍ ଠିକାଦାର ଆଏ? ଆମର୍ ସୁନ୍ଦରଗଡ଼ିଆ ଠିକାଦାର ଥିତା ହେଲେ ସେଟା ଦୁସରା କଥା। ଅଣ ଓଡ଼ିଆ ଠିକାଦାର ବାହାରୁ ଆସୁଛନ୍, ଇନେ ରହୁଛନ୍, ପଢୁଛନ୍, ଆଉ ଇନର୍ ଠିକାଦାର ହେଇଛନ୍, ଇନର୍ ଲୋକର ହକ୍ ମାରୁଛନ୍। ମତେ ତ କହେଲେ ଘର୍ ପିଛାଲ୍ ଦି ଦେଖ, ମୁଇଁ ତ କେତେ ଦିନୁ ଦେଖତେ ଲାଗୁଛେଁ, ମୋର୍ ଘର୍ ପଛଆଡ଼େ ବାମ୍ନୀ ବନ୍ଧ ଅଛେ, ଆଉ ବିଭିନ୍ନ ବନ୍ଧ ଅଛେ ୱାର୍ଡ ନମ୍ବର 5 ଥି, କେନ୍ତା ମଇଲା ହେଇକିରି ପଡ଼ିଛେ, ମୁଇଁ ବାରମ୍ବାର ସେ ତାର୍ ଉପରେ ନ୍ୟୁଜ୍ ପ୍ରସ୍ତୁତ କରୁଛେଁ। କହୁଛନ୍ ଯେ ଲୋକ୍ ନ୍ୟୁଜ୍ ଦେଖି ଦେଖି ବୋର୍ ହେଇଗଲେନ ଆପଣଙ୍କର। ମୁଇଁ ତ ବାରମ୍ବାର କହୁଛେଁ, ଯଦି ଏଣ୍ଟରଟେନମେଣ୍ଟ ଦରକାର ଆପଣକେ, ହେଲେ ଆପଣ ଦୁସରା ଚ୍ୟାନେଲ୍ ଦେଖୁନ୍, ବହୁତ ଚ୍ୟାନେଲ୍ ଅଛେ, ରିଲ୍ସ ଦେଖୁନ୍ ଆଉ ଏଣ୍ଟରଟେନ୍ ହଉନ୍, ଆମୋଦ ପ୍ରମୋଦ କରୁନ୍, ମତେ କିଛି ମତଲବ ନିନ। ଯଦି ସତ୍ କଥା ଦରକାର ଅଛେ, ଖବର ଦରକାର ଅଛେ, ଆପଣଙ୍କର ସାଙ୍ଗେ ସଂଶ୍ଳିଷ୍ଟ ଅଛେ ଯେନ୍ ଖବର, ଆପଣକେ ଯେନ୍ ଖବରର ଫରକ ପଡ଼ସି, ସେ ଖବର ଜାନବାର ଅଛେ ହେଲେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ଆଉ ମୋର୍ ଖବର ଥି କିଏ ବୋର୍ ହେଲେ ତ ମୁଇଁ ସେଥିର୍ ଲାଗି ଦାୟୀ ନୁହେଁ ଦର୍ଶକ। କାହିଁକି ମୁଇଁ ଖବର ଦେବି, ସେଟା ହୁଏତ ଆପଣକେ ବାଧିପାରେ, ଯଦି ଆପଣ ସେ ତାର୍ ସାଙ୍ଗେ ସଂଶ୍ଳିଷ୍ଟ। ଜବାବ ଦେବେ ପୌରପାଳିକା ଯେ କାଁଜେ ସ୍ୱଚ୍ଛ ଭାରତ ନାଁ ଥି ସମସ୍ତଙ୍କର ସାମ୍ନା ଥି ତ ମାନେ ବନ୍ଧା ଚତରା କରି ଦଉଛନ୍, ନିଜର ଘର ପଛଆଡ଼େ ଚେୟାରମ୍ୟାନ୍ ମହୋଦୟଙ୍କର କେନ୍ତା କଚରା ହେଇକିରି ପଡ଼ିଛେ, ସେ ତାର ଜବାବ କିଏ ଦେବା? ଯେନ୍ ଠିକାଦାର, ଅଣ ଓଡ଼ିଆ ଠିକାଦାର, ମ୍ୟୁନିସିପାଲିଟିର ଠିକାଦାର, ବିଜେଡି ସମୟ ଥି ବି ମ୍ୟୁନିସିପାଲିଟିର ପ୍ରିୟ ଠିକାଦାର, ବିଜେପି ଟାଇମ୍ ଥି ବି ପ୍ରିୟ ଠିକାଦାର, ସେ ସବୁବେଲେ ହିଁ ଠିକା କରୁଛନ୍। ଆମର୍ ଇନର୍ ପିଓର ସୁନ୍ଦରଗଡ଼ିଆ ଠିକାଦାର ହାତ ବାନ୍ଧିକିରି ବଇଛନ୍, କିଛି କହି ନି ପାରବା। କହେଲେ ବି କିଛି ଲାଭ୍ ନିନ, କିନ୍ତୁ ପାର୍ଟିର ଝଣ୍ଡା ଧରିକିରି ବୁଲୁଛନ୍, କହି ବି ନି ପାରବାର୍। ଯେନ୍ ଗୋଲ ଛକ୍ କଥା କହିଥିଲି, ସେଥି ବି ସେ ଠିକାଦାରର ପଏସା ଲାଗିଥିଲା, ଯେନ୍ତା ଶଙ୍କରା ଗୋଲ ଛକ୍‌ର ବିନା ଟେଣ୍ଡର ଥି କାଁ ବେଲେ ସେ ଠିକାଦାର ତ ଲାଭ୍ ପାଉଛନ୍ ବେଲେ ତାଙ୍କେ କଥା ବାଧବା ହିଁ ବାଧବା ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଭିଡିଓ ଯଦି ଭଲ୍ ଲାଗୁଛେ ଟିକେ ଲାଇକ୍ କରୁନ୍, ସେୟାର କରୁନ୍। ମୁଇଁ ଖାଲି ଆଜ୍ ଏତ୍କି କହେକେ ଚାହୁଁଥିଲି ଯେ କେନ୍ତା 2 ତାରିଖ ସ୍ୱଚ୍ଛ ଭାରତ ନାଁରେ, ସ୍ୱଚ୍ଛତା ନାଁରେ କେନ୍ତା ପ୍ରଶାସନ ନୁ ନେଇକରି ନେତା ମନ୍ତ୍ରୀ ପ୍ରହସନ କରୁଥିଲେ, ଆଉ କେନ୍ତା ଠିକାଦାର ପୁଷି ହଉଛନ୍ ଆଉ ଠିକାଦାର ପ୍ରୋପାଗାଣ୍ଡା କରୁଛନ୍, ପ୍ରଚାର ପ୍ରସାର ଥି ବି ନେତା ମନ୍ତ୍ରୀ ଲାଗି ଯାଉଛନ୍। ଆଉ ଆମର୍ ଯେନେ ରହିକରି ପାଏନ୍ ପବନ ଥି ବଢୁଛନ୍, ଯେନେ କମଉଛନ୍ ପଏସା, ସେଟାକେ ବି ଭୁଲି ଯାଉଛନ୍। ସେ ମାଏ ମାଟିର ଟିକେ ସେବା କରିକେ ବି ଭୁଲି ଯାଉଛନ୍। ଆଉ ମାନେ ନେତା ମନ୍ତ୍ରୀର ଚାପଲୁସି କରବାର୍ ଥି ଆଗଭର ହେଇଯାଉଛନ୍, କାଏଁଯେ କି ତାଙ୍କେ ଠିକା କରବାର୍ ଅଛେ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଯଦି ଭିଡିଓ ଭଲ୍ ଲାଗୁଛେ ଲାଇକ୍ ସେୟାର କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ତାକେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।